Hey everyone, welcome back to my new mini vlog. ଏଇଟା କାଲିର ଭ୍ଲଗ୍ ଏ ମୋର୍ ଶିବରାତ୍ରିର। ଆଉ ସକାଲୁ ସକାଲୁ ଫାର୍ଷ୍ଟ ତ ମୁଇଁ ରେଡ଼ି ହେଇକରି ଗଲି ପାଏନ୍ ଢାଲବାର୍ ଲାଗି ଆମର୍ ଗାଁର ମନ୍ଦିର୍କେ। ତାର୍ ବାଦ୍ ଆସ୍ଲି ଦୁଇ ପହରେ, ଆଉ ଇଟା ମୁଇଁ ଲଗଉଥିଲି ମେହେନ୍ଦି, କାଏଁଯେ କି କାମ୍ କରବାର୍ ଲାଗି କିଛି ନି ଥିଲା, ସବୁ କାମ୍ ମୋର୍ ମା ହିଁ କରିଦଉଥିଲେ ବେଲେ। ଫେର୍ ଟିକେ ରେଷ୍ଟ କରିଥିଲି, ଫୋନ୍ ଟିକେ ଦେଖଲି ଆଉ ରେଷ୍ଟ କରିଥିଲି। ଶୁଇ ତ ନି, କାଏଁଯେ କି ଶୁଇ ନି ବନେ, ଦୁଇ ପହରେ ନି ଶୁଇବାର୍ କଥା ଯଦି ଉଜାଗର ରହେବ ବେଲେ। ତାର୍ ବାଦ୍ ଇଟା ସନ୍ଧ୍ୟାରେ ମୁଇଁ ଆମର୍ ଗାଁର ପାସ୍କେ ଯାଇଥିଲି, ମାନେ ଆମର୍ ଗାଁର ପାଖର୍ ଗାଁକେ ଯାଇଥିଲି ପୂଜା କରବାର୍ ଲାଗି ମନ୍ଦିର୍। ମୁଇଁ ଉପାସ୍ କରିଥିଲି, ଆଉ କିଏ କିଏ ଉପାସ୍ ରହିଥିଲ ଆଉ କାହାର କାହାର ଲାଗି ଉପାସ୍ କରିଥିଲ ଯେ କହବ, କମେଣ୍ଟ କରବ। ଆଉ ଉପାସ୍ ଯେନ୍ ଦିନ ରହେବ ସେଦିନ ତ କିଛି ଫିଲ୍ ନି ହୁଏ, ତାର୍ ନେକ୍ସଟ ଡେ ହିଁ ପୁରା ଫିଲ୍ ହେସି, ମାନେ ଗୋଡ଼ ହାତ ଦୁଖାବା, ଫେର୍ ମୁଡ୍ ମୁଡା ବୁଲଉଥିସି, ଝୁମରା ଲାଗୁଥିସି। କାହା ସାଙ୍ଗେ ଇ ଜିନିଷଟା ହେସି ଯେ କହେବ। ମତେ ଏନ୍ତା ଲାଗ୍ସି କି ଫାର୍ଷ୍ଟ ଡେ କିଛି ନି ଲାଗେ, ସେକେଣ୍ଡ ଡେରେ ପୁରା ସାଇଡ୍ ଇଫେକ୍ଟ ମାନେ ତାର୍ ଜନା ପଡ଼୍ସି ଉପାସ୍ର। ଆଉ ଇଟା ଘି ବି ଟಗ್ଲୁଥିଲି ଯେ ଘିଟା ବି ଟଗ୍ଲି ନି ହଉଥିଲା, ଏତ୍କି ଥଣ୍ଡାରେ ପୁରା ଜାମ୍ ହେଇଯାଇଥିଲା। କାଲି ତ ବହୁତ ଥଣ୍ଡା ଲାଗୁଥିଲା। ଆଉ ଆମର୍ ପଡ଼ାର ମୋର୍ ଝିଅ ଗୁଟେ ସାଙ୍ଗେ ମୁଇଁ ଯାଇଥିଲି ପୂଜା କରବାର୍ ଲାଗି। ଆଉ ଦେଖ, ମୋର୍ ମେହେନ୍ଦି ଡିଜାଇନ୍ କେନ୍ତା ଲାଗୁଛେ, ମୋର୍ ମେହେନ୍ଦି କଲର୍ ବି ବଢ଼ିଆ ଆସିଛେ। ଆଉ ଇନେ କୀର୍ତ୍ତନ ବି ହଉଥିଲା, ଟିକେ ଶୁନ। ମହାଦୀପ ଉଠାଲେ ଆଉ ମୁଇଁ ଘରକେ ପଲେଇ ଆସିଥିଲି। ଆଉ ଘରକେ ଆସ୍ଲି ଆଉ ମୁଇଁ ମୋର୍ ଉପାସ୍ ଭାଙ୍ଗଲି। ସେଥିରେ ମୁଇଁ ଖାଇଥିଲି, ମୁଗ୍ ସିଝା ଥିଲା, ପ୍ରସାଦ ଦେଇଥିଲେ ମନ୍ଦିର୍ନୁ, ଗୁରସ୍ ପିଇଲି ଆଉ ପାନି ପିଇକରି ମୋର୍ ଉପାସ୍ ଭାଙ୍ଗିଥିଲି।